ମନ୍ଦିର୍‌କେ ଗଲେ ଲୋକ୍ ପୂଜା କରସନ୍ ଆଉ ଚନ୍ଦନ୍ ଟିକା ଲଗାସନ୍। ଘରେ ବସିଥିଲେ ଲୋକ୍ ଟାଇମ୍ ପାସ୍ ଲାଗି ଟିଭି ଲଗାସନ୍। ହେଲେ ଇମାନେ ଲୋକକେ ଚୁନା ଲଗାସନ୍ ଆଉ ସବୁ କିଛି ଲୁଟି ନେସନ୍। ଇମାନେ ହେଉଛନ୍ ଲୁକେଶ୍ ଭାଇ ଆଉ ଅଜିତ୍ ଭାଇ। ଇମାନେ ତାଙ୍କର୍ ଗୁରୁଜୀର୍ ପାସ୍‌କେ ଆସୁଛନ୍ ଧାଇଁ ଧାଇଁ। ଇମାନେ ଡେଲି ଖେଲସନ୍ ଚୋର୍ ପୁଲିସ୍ ଗେମ୍ ପବଜି। ଇମାନେ ଡେଲି ଖାଏସନ୍ ଛଅ ଦୁନେ ନଅ ଭଜା ସବଜି। ଡେଲି ଡେଲି ଚୁରାବାର୍ ହେଉଛେ ତାଙ୍କର୍ ମର୍ଜି। ଇଏ ହେଉଛନ୍ ଟିଲୁ ଭାଇ, ତାଙ୍କର୍ ଗୁରୁଜୀ। ଗୁରୁଜୀ, ଆସିଗନୁ। ଆସିଗନୁ ଗୁରୁଜୀ। ସାବାସ୍ ମୋର୍ ଶେର୍ ଦୁଇଟା। ଶେର୍ କହୁଛେ ୟାର୍, ଦେଖୁଛୁ କେଁ? ଏନ୍ତା କୁକୁର୍ ଘୁସୁରା ଏନ୍ତା ପିଟଲେ ନା। ଏଟା ତ ସୋର୍ ମୁଇଁ ଏକା ପାଇମି, ତୁଇ କାଣା ସୋର୍ ପାଇବୁ? ମୁଇଁ ଯେନ୍ ଯେନ୍ଟା କହିଛେ ସେଟା ଆନିଛ ତ? ହଁ ଗୁରୁଜୀ, ସବୁ କିଛି ଆନିଛୁଁ ଆଜି। ହଁ ଗୁରୁଜୀ, ଜୀବନକେ ଲଗେଇକିନା ବାଜି ଆନିଛେ ସବୁ ଆଜି। ସାବାସ୍, କାଣା ଆନିଛ ଯେ ଦେଖମା। ନାଇଁ ଗୁରୁଜୀ, ଇଠାନେ ନାଇଁ, କିଏ ଦେଖିଦେବା। ଯାଉଁ, ଆମର୍ ଆଡ୍ଡାକେ ଯିମା ଚାଲ, ଇନେ ଟଙ୍ଗା ଥାଇପାରେ। ଯାଉଁ ଚାଲ। ମୁଇଁ କିଛି ନି ଜାନେ ଆଜ୍ଞା, ମୁଇଁ ସୁତର୍ ପିଲା ଆଜ୍ଞା, ମୁଇଁ କିଛି +2 ଫେଲ୍ କରିଛେଁ ଆଜ୍ଞା, ତମର୍ ମା କସମ୍ ଆଜ୍ଞା, ମୁଇଁ କିଛି ନି ଜାନେ ଏଇଟା। ଫୋନ୍ ଆସଲା କେଁ ଯେ ରେ? ଗୁରୁଜୀ କେଇଛେ? ହେ ଗୁରୁ, କାଏଁ କରୁଛୁ ଗୁରୁଜୀ? କୁଟି ଦିଅ, ମାରି ଦିଅ ହେ ଶଲାକେ। ର, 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 ର। କାଁ ହେଲା ଯେ ପିଟୁଛ ବୋ ତମେ? ଉମା ଶାନ୍ତନୁ, ରୁକୁ ସୁନା, ମଣ୍ଟୁ ଛୁରିଆ, କୁଣ୍ଡଲକେ ଛୁରାର ଗୀତକେ ତୁଇ ରିଙ୍ଗଟୋନ୍ ଦେବାର ଛାଡ଼ି କରି ତୁଇ କେନ୍ତା ପୁଲିସ ମନର ସାଉଣ୍ଡକେ ରିଙ୍ଗଟୋନ୍ ଦେଇଛୁ ବୋ? ଛାଡ଼ି ଦୋ ବୋ ଇଟାକେ। ବିଚରା କେନକେ ଯାଉଥିଲା ବୋ, ଯା, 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 ଭାଗ। ଯା, ଚଲ ନିକଲ। Get out. ଯା, ଭାଗ। ଏ ଶୁନ ବେ, ବେଗ୍ କେନ୍ ଗଲା? ବେଗ୍ କେନେ ଫିକଲୁ ଯେ, ଆନି ଯା। ଯାଉଛେଁ ଆନି, ରହ। ଧର ଗୁରୁଜୀ। ରାଏତ୍ ହେଲାନେ, ଘରେ ଦେଖମା ଯଉଁ। ଚାଲ ବୋ, କେତେ ଅନ୍ଧାର ହେଇଗଲାନେ, ମା ଚୁଚା ସୁନା, ଗହଲି ଗହଲି, ଚାଲ ଯଉଁ ଘରକେ ଯଉଁ। ଚାଲ, ଚାଲ। ବେଗ୍ କେନ୍ତା କି ଚୁରାଲ? ଶୁଣ ଗୁରୁଜୀ। କାଣା ନେବ କାଏ? ଏଟା ଦେଖ ତ ଆଜ୍ଞା। କାଇଁ ଗଲି? ନାନୀ ବେଗ୍ ରଖେଇ କରିଥିଲି। ଶଲେ ଚୁରେଇ ନେଇ ଗଲି। ଦେଖସି ତ। ଧର, ଧର, ଚୋର, ଚୋର। ଏ, ଅଟକ, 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 ଅଟକ! ଦେଖ, ଆଦି ଏଇଠି କାଣା ଦିଶୁଛେ। ଏ, ପଲଉଛୁ କେଁ? ମୋର୍ ହାତେ ସବୁ ଅଛେ, ସବୁ ରଖିଛେ ମୁଇଁ। ଖାଇବୁ ଯ, ଏକଲା ଏକଲା ଖାଇବୁ, ଏଡ଼େ ଏଡ଼େଟା ଖାଇବୁ, ଯା। ଆରେ, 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 ତୁଇ ଛାଡ଼ି ହେଲୁ କିରେ, ଆରେ। ଚଲ୍, ଚଲ୍, ଚଲ୍। ତୁଇ ବସିଥିଲୁ ନା କହୁଥିନି ୟାର୍, ତୁଇ ଯେ ଛାଡ଼ି ହେଇଯାଇଛୁ। ଚଲ୍, ଚଲ୍। ହଁ, ଦେଖୁଁ, କାଣା ଆନଲ ଯେ। ତେ ତ ସବୁ ରାଖୀ ଅଛେ ରେ। ଏ, ରାଖୀ। ହେଁ? ରାଖୀ? ର, କଲ୍ ଗୁଟେ। ହ୍ୟାଲୋ, ଦାଦା, ମୋର୍ ରାଖୀ ଆରୁ ବେଗ୍ ଫେନ୍ସି ଷ୍ଟୋର୍‌ରେ ରଖିଦେଲି ଆରୁ କିରାନା ଷ୍ଟୋର୍‌କେ ଗଲାକେ ମୋର୍ ବେଗ୍ ଚୋରି ହେଇଗଲା। କାଁ ହେଲା? ଶଲେ, ମୋର୍ ବହେନର ରାଖୀକେ ଚୁରେଇ ଆନିଛ। ହେଁ? No, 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 no.